ଗୋ ମୁଇଁ ତ ଗୋପର ବାଲି। ଇ ମାମୁଁ ଗୋ ଚାଲି ଯାଏସି ହଲି ଝୁଲି। ଆଗୋ ମୁଇଁ ସତେ ଗୋପର ବାଲି, ଏ ମାମୁଁ ଗୋ ମୁଇଁ ଚାଲି ଆଏସି ହଲି ଝୁଲି। ହେ କପାଲେ ସିନ୍ଦୁର ଗୋ ଆଖିନେ କଜଲ। ହେ କପାଲେ ସିନ୍ଦୁର ମୋର୍ ଆଖିନେ କଜଲ, ପୁରୀ ନାହିଁ ମୁଇଁ ଚିକିନି କାଲି। ମାମୁଁ ଖଟିଆଲା ଦିନେ କମ୍ କାଲି ଦିଶୁଥିନି ଗୋ। ଏ ମା, ଆମର୍ ଗାଁର ପେନ୍ କାଟୁଛେ, ପନ୍ଦର ପେନ୍ ଗାଧୁଛୁ। ସତ୍ କଥା, ତୁମର୍ ଗାଁକେ ଯେତେ ବି ଭବୁ ଆସନ୍ ଆସନ୍, ହେ ଜାମ୍ କାଲିଟା ମାନେ ବି ସବ୍ ପନରା ପନରା ଦିଶୁଛେ। ସେ ବେଲେ ପେନ୍‌ର ପାୱାର। ମୋର୍ କଥା ତ ଦେଖ, କେତେ କାଲି ଦିଶୁଥିଲି ମୁଇଁ। ହଏ, ବୋଲେ ଆମର୍ ଗାଁକେ ଆଇଲୁ ବୋଲି ଟିକେ ଭଲ୍ ଅଛୁ। ସତେ ଗୋ ମାମୁଁ। ମାମୁଁ ଗୋ, ଆଗୋ ଆଖିନେ କଜଲ, ମୋର୍ କପାଲେ ସିନ୍ଦୁର। ହେ ଆଖିନେ କଜଲ ଗୋ କପାଲେ ସିନ୍ଦୁର, ଗୁରି ନାହିଁ ମୁଇଁ ଚିକିନି କାଲି ମାମୁଁ ଗୋ। ଚାଲି ଯାଏସି ହଲି ଝୁଲି, ହଏ ଗୋ ମାମୁଁ ଚାଲି ଯାଏସି ହଲି ଝୁଲି। ମୁଇଁ ତ ଗୋପର ବାଲି, ମୁଇଁ ସତେ ଗୋପର ବାଲି, ମାମୁଁ ଗୋ ମୁଇଁ ଚାଲି ଯାଏସି ହଲି ଝୁଲି। ହଏ ଗୋ ପିଲା ଚାଲି ଯାଏସି ହଲି ଝୁଲି। ଏ ହେ, ଅର୍ସଟାକେ ପର୍ସଟା। ହଏ ଗୋ। ଏ ହେ, ଅର୍ସଟାକେ ପର୍ସଟା। ହଏ। ଏ ହେ, ତହିଁ ପଶିଗଲା ଲମ୍ଠେଟା। ହଁ। ଏ ହେ, ତୋକେ ହେଲା ମୋକେ ନି। ହଁ। ଏ ହେ, ମୁଇଁ ପିଲାର ଗୋଟେ ଟୁଇଁ। ହଁ। ଏ ହେ, ତଲ୍ ତଲି ତଲୁ ଉପର ତଲି। ହଁ। ଏ ମାରୁ ଦୁଇ ହାତେ ଧରି ପେଲା। ପୂଜବେ, ପୂଜବେ। ଯିମି ଆର୍ ଜଲନ୍ଧର ଆମର ଆଜ୍ଞାକେ ଧରି ଆନମି ଆର୍ ବଲି ଦିଅ, କାସ୍ଟାକେ ବଲି। ଏ ମା, ଆଜ୍ଞାକେ ତ ମୁଇଁ ଚିହ୍ନିଛେଁ ରେ। ତଲ୍ ତଲିକେ ଉପର ତଲି, ଦୁଇ ହାତ ଦିଅ ପେଲି। ହଁ। ଦୁଇ ହାତ ଧରିକରି ପେଲି ଆସିଛ। ପେଲା ପୁଲି। ପିଟବେ, ଏଇ ଗାଁର ଆଜ୍ଞାମାନେ ବସିଛନ୍। ବଏଲେ ତମେ ବୁଝି ନାଇଁ ପାରଲ। ବୁଝି ନାଇଁ ପାରଲ। ନାଇଁ ପାରନି। ଏବେ ସିନା ମସିନ୍ ଫସିନ୍ ଯୁଗ ହେଇଗଲା ଗୋ। ହଏ, ହଏ, ହଏ। ନେଲେ ଆଘ କାଲେ ଇ କାମ ନାଇଁ କରୁଥିଲେ ତମର ଟୁକିଲ ଲୋକର ନାଇଁ ଚଲୁ। ବେଲେ ଆମର ଟୁକେଲ ପିଲାମାନଙ୍କର କଥା କହୁଛ? କାଏଁ କଥା ଗୋ? ଅର୍ସଟାକେ ପର୍ସଟା ବଏଲେ ବୁଝି ନାଇଁ ପାରଲ? ଇଟା ହେଲା ମସଲା ଆରୁ ହଳଦୀ। ହଳଦୀ ଆର୍ ମସଲା। ସେ ଶୁଖା ବାଲା, ଖାଡ଼ା ବାଲା। ଖାଡ଼ା ବାଲା। ହଁ, ଗୁଣଟା ନାଇଁ। ହଁ। ଅର୍ସଟାକେ ପର୍ସଟା। ତହିଁ ପଶିଗଲା ଲମ୍ଢେଟା। ଲମ୍ଢେଟା ବଏଲେ? ଲାଲ ମିର୍ଚା ସେ ଢେଟି ଥିସି। ଓ, ଢେଟ୍ ଥିଲା ତା ବୋଲଛ? ହଁ। ହଁ। ତୋକେ ହେଲା ମୋକେ ନି, ମୁଇଁ ପିଲାର ଗୋଟେ ଟୁଇଁ। ତମକୁ ଲାଜ ଗାଡ଼ ସର୍ ଥୁ। ଲେସୁନ୍, ଲେସୁନ୍, ଗୋଟେ ନେ ଫଲସନ୍ ମୁଇଁ ପିଲା, ଦୁସରା ଖେନ୍। ମୁଇଁ ପିଲା ସବେ ହେଇକରି। ହଁ, ଗୋଟେ ନେ। ତାକର ଝାଡ଼ା ବସବାର ଜାଗା ଗୁଟେ ହେଇଥିସି ବୋଲଛ। ଗୋଟେ ନେ ଥିସି। ହଁ। ତଲ୍ ତଲି ତଲୁ ଉପର ତଲି ଆର୍ ଦୁଇ ହାତେ ଧରି ପେଲା ପୁଲି। ମାଇଟା କାଣା କହେସ? ତଲେ ଗୋଟେ ପଖାନ ସିଲ୍। ହଁ। ଉପରେ ଗୋଟେ ପଖାନ ଲୋଢ଼ା। ବନଉଥିଲେ ସକାଲେ ଦେଖିଛେ। ଉପରେ ଗୋଟେ ଲୋଢ଼ା। ମିର୍ଚା, ମସଲା, ହଳଦୀ, ଲେସୁନ୍ ବାରସ ଯେ ଦୁଇ ହାତେ ଇଟା ପେଲା ପୁଲି ନେ କରସ କେଁ ଗୋ? ହଁ। ହେଟା କହୁଛ? ମା, ମୁଇଁ ଅଲଗା କାଣା ରେ ବୋଲୁଛେ, ମୋର୍ ମନେ ଆର୍ କେତେ କଥା ଭାବି ଦେଇଥିଲି। ନାଇଁ, ନାଇଁ, ମୁଇଁ ତ ଅଲଗା। ଆଗ ମୁଇଁ ତ ଗୋପର ବାଲି, ମାମୁଁ ଗୋ ଚାଲି ଯାଏସି ହଲି ଝୁଲି। ହଏ ଗୋ ମାମୁଁ ଚାଲି ଯାଏସି ହଲି ଝୁଲି। ଏ ମାଇ, ତୋର ଗୋନ୍ଦଳ କାଁ ବଲବା? ଇ ବି? ହଁ। କାଏଁ ବଲବା? ଏ ଦୁଲକୁ ଦୁଲା ଦୁଲ ଦୁଲୁ ତା ଗୁଲଗୁଲା ଖା ଉଷୁମଟା। ଦୁଲକୁ ଦୁଲା ଦୁଲ ଦୁଲୁ ତା ଗୁଲଗୁଲା ଖା ପଟ୍ଟା। ଦୁଲକୁ ଦୁଲା ଦୁଲ ଦୁଲୁ ତା ଗୁଲଗୁଲା ଖା। ତାର ଭରା ହାପର ମାରୁଛେ, ପିହରା ହାପର ମାରୁଛେ ତୋତେ। ପିହରା ନେ ଗୋ। ବଏଲେ କେନ୍ତା ଯେ ରାଏତ 2-2:30 ବାଜଲେ ବେଲେ ମୋକେ ଇ ହାପର ଗୋଟେ ମାରସି ନା। ପିହରା ହାପର। ଉଷ କଷା ଟିକେ ସତେ ମ୍ୟାନେଜରକେ କହେଲେ ନି ଘିନି ଦେତା ଗୋ। ହେ ଗୋ ମାମୁଁ। ହଁ। ତୁମର ଇ ଢୋଲ କଥା କହୁଛେ। ବାବା ଗୋ। ଇ ଢୋଲ ଯଦି କଥା କହୁଥିଲେ, ହଁ। ଏ ଶିବ ଗୁଡ଼ି ଗନି ଗୁଡ଼ି ଆମର ଗାଁର ଜଗନ୍ନାଥ ଗୁଡ଼ି ତିନି ବୁଲେ ଦେତ। ହଁ। ଇ ପାଞ୍ଚ ପାଲି ଲୋକ ଦେଖି ନିଆତେ। ହଁ। ଅମକା ସେ ଚିନା ଗୁଡ଼ିଆ ସେ ବୁଠି ଢୁଲିଆ ତାର ଢୋଲ କଥା କହୁଥିଲେ, ଚାଲ ଦେଖିଯିମା ବୋଲି ନିଆତେ। ଏ ମା, ଇ କହବା କେଁ? କିଏ ସେ? ମୋର ମାଧ୍ୟମରେ କହବା, ମୋର ହାତ କହବା, ହାତ। ହାତ ଲଗାଲେ ବେଲେ କହବା। କହି ଦେଖୁ ତ ମୁଇଁ ଶୁନସି। ମଝାନେ ଚାଲ ଖାଇବ ଗୁଲଗୁଲା। ଗୁଲଗୁଲା ଖାଇବ। ଗୁଲଗୁଲା ଖାଇ ସାରଲେ ଆର୍ କାଣା ଖାଇବ ଜାନସ? ଗୁଲାବଜାମ, ରସଗୁଲା। ନାଇଁ, ନାଇଁ, ହେଟା ନାଇଁ ଦିଏ ମୁଇଁ। ଗୁଡ଼ ଚା, ଗୁଡ଼ ଚା, ଗୁଡ଼ ଚା ଖୋରେକଟି। ଫୁକି ଫୁକି କରି ପିଇଦେବ ବେଲେ ଖରା ମାସର କଥା। ପେଟ ଥଣ୍ଡା ରହବା। ହଁ, ଥଣ୍ଡା ରହବା। ହଁ। ବାଜବା? ଏ! ଥୁତନା କହୁଛେ ଫାଲେ ଆର୍ ତାର ହାତ କହୁଛେ ଫାଲେ। ए, नाम मेरा श्याम। शनिवार को पैदा। ହଏ। यसमेंटी गिजरी तो बसी पगल में झाड़ता हूँ चिंगरी। ତୁମର ହେ ଢୁକା ନାଙ୍କେ ଉପଡ଼େ ଉପଡ଼େ ଫିକି ଫିକି ଦଉଛେ, ହେନେ ଗିରେସ୍ ଟିକେ ଲାଗ୍ବା, ଗିରେସ୍ ଲାଗ୍ବା। 5 ଫୁଟ 4 ଇଞ୍ଚ, ପାଏ କମ 50 କେଜି, ବିରି ଘଟିଆ ଷଣ୍ଢ ବଲସନ୍ ମକେ। ଷଣ୍ଢ? ହଁ। ତୁମର ସିଂ ଦୁରା ସେ କାଁ କଲ? ହେଟା ଖୋଲି କରି ରଖିଦିଛେ। ରଖିକରି ଆସ। ହଏ। ଖୁବ୍ ବା ବୋଲସନ୍। ଯେନ୍ଟା କହେତେଙ୍ଗା ପରଛା ପରଛା ବଜାତେଙ୍ଗା। ବଜାତେଙ୍ଗା। ଏ!